ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ କରି ଥିବ, ଆମେ ବି ଭଲ୍ କରି ଅଛୁଁ। ଆଜି ହଉଛେ ଶନିବାର, ତ ଚାଲୁନ୍ ଆଜିର ଭିଡିଓଟା ଷ୍ଟାର୍ଟ କରିଦେମା। ଆଜିର ଭିଡିଓ ମୁଇଁ କେତେ ଟାଇମ୍ ହେଇଛେ ଷ୍ଟାର୍ଟ କରୁଛେଁ, 9:30 ବଜିଛେ, 9:40 ହେବା କହୁନ୍ ତ, ନିହା ହଏ ଆଉ 2-3 ମିନିଟ୍ ବାକି ଅଛେ। ତ ସକାଲୁ ଝାଡୁ ଖୁରିକିନା ତ ଏଥର ପିତୃପକ୍ ଲାଗି ରାତି ମାଜି ଦଉଛେଁ, ଆଉ ନି ରଖବାର କହୁନ୍ ତ। ତ ସକାଲୁ ଝାଡୁ କରି ସାରଲି, ଆଜ୍ ପୋଛା ନି ଲଗେଇନ, ପୋଛା ଲଗାବାର କଥା ଯେହେତୁ ନି ଲଗେଇ, କାଲକେ ଲଗାମି। ତ ଗାଧି ବୁଡ଼ି କରି ଭାତ ବି ରାନ୍ଧି ସାରିଦେଲିନ ଆଉ କିନି। ଆଜ୍ ଶନିବାର, ଆମେ ଶନିବାର ଦିନ ପୁଡ଼ା ଲାଲଟା ଖାଏସୁଁ। ତ ବାଇଗଣ ପୁଡ଼ି ଦେଇଛେଁ, ପାତଲଘଣ୍ଟା ପୁଡ଼ି ଦେଇଛେଁ, ଆପଣମାନଙ୍କୁ ଦେଖାମି କହୁନ୍ ତ। ନାସ୍ତା ନିହା କରେ, ଏତ୍କି ସବୁ କାମ ସାରିଦେଲିନ ଆଉ ପୂଜା ବି କରି ସାରିଦେଲିନ, ସବୁ କାମ ସାରିଲିନ। ଖାଲି ନାସ୍ତା କରବାର ବାକି ଅଛେ, ନାସ୍ତାଟା ବି ମୁଇଁ ଏଖନିକା କରମି, ବାହାର କରିଛେଁ। କାଣା ଖାଇବ କହୁନ୍ ନାସ୍ତା ଥିଲେ, ମୁଢ଼ି ମିକ୍ସଚର ଟିକେ ଖାଇଦେମି। ଆଉ ତ ଏ ହେଲା କଥା ଫ୍ରେଣ୍ଡସ୍। ତ ଇଟା ଦେଖିପାରୁଥିବେ, ବାଇଗଣ ଆଉ ପାତଲଘଣ୍ଟା ପୁଡ଼େଇ ଦେଇଛେଁ, ଚପର ଥି ଚପ୍ କରମି। ଆଉ ଭାତ ବି ହେଇଗଲାନ। ତ ତାରପରେ ଖାଲି ପୁଟଲ ଟିକେ ଭାଜବି କେଁ କହୁଛେଁ। ତ ଚାଲୁନ୍ ଫ୍ରେଣ୍ଡସ୍, ଆଜିର ଭିଡିଓଟା ଷ୍ଟାର୍ଟ କରିଦେମା। ଆମର ଚ୍ୟାନେଲରେ କେହି ଯଦି ନୂଆ ଆସ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ଆଉ କିନି, ଗାଁ ଶୁନକି ଚାଲୁନ୍, ମୁଇଁ ନାସ୍ତା ପତର କରି ସାରସି, ତାରପରେ କାଣା ରାନ୍ଧମି କାଣା ନି ସବୁ ଆପଣମାନଙ୍କର ସାଙ୍ଗେ ଦେଖାମି, ସେୟାର କରମି। ସେମାନେ ତ ରାତି ଡ୍ୟୁଟି ଯାଇଥିଲେ, ଆସଲେ, ଖାଇ ପିଇ କରି ଶୁଇଛନ୍ କହୁନ୍ ତ। ତ ଉଠବେ ସେମାନେ 11, 11:30, 12 ବଜେ, ଆଉ ଗାଧି ବୁଡ଼ି କରି ଫେର ଖାଇ କରି ଡ୍ୟୁଟି ଯିବେ। ତ ସେଟା ଥିଲା କଥା। ଆମର ଆଡେ ବାଦଲିଆ କରୁଛେ, ଖରା ବି ବହୁତ କରୁଛେ, ଏନ୍ତା ନି କି ଖରା ନି କରା, ଗହଦୁଛି କେନ୍ତା ମତେ ଦେଖିପାରୁଥିବେ ଆପଣମାନେ। ତ ଚାଲୁନ୍ ଫ୍ରେଣ୍ଡସ୍, ପରେ ଫେର କଥା ହେମି, ମୁଇଁ ନାସ୍ତା ଟିକେ କରିଦେସି, ଲେଟ୍ ହେଇଯିବା ନା ହେଲେ। ତ ଚାଲୁନ୍, ପରେ ଟିକେ ମିଲୁଛେଁ। ସୋ ଫ୍ରେଣ୍ଡସ୍, ମୁଇଁ କିନି ରାନ୍ଧି ସାରିଥିଲି ନ କହୁନ୍ ତ, ମାନେ ଯେନ୍ ବାଇଗଣ ପାତଲଘଣ୍ଟା ପୁଡ଼େଇଥିଲି, ଆପଣମାନେ ଦେଖିଲେ। ତ ମୋର୍ ହଜବେଣ୍ଡ ଶୁଇଥିଲେ ଆଉ ତାହାକୁ ପଚରାଲି ଯେ ଏଇଠି ହେଇଯିବା କାଁ କହିଲି ବେଲେ ହଁ କହିଥିଲେ। ଫେର୍ ରେଶ୍ମିକା କହିଲେ ଯେ ନାଇଁ, ନି ହୁଏ, ଭଜା ଟିକେ ଭାଜ କହିଲେ ବେଲେ ମୁଇଁ ଇ କରଲା କହୁଛେଁ, ପୁଟଲ ଭଜା ଭାଜିଛେଁ କହୁନ୍ ତ। ପୁଟଲ ଭଜା, ପୁଟଲ ଆଲୁ ଭଜା ଆପଣମାନଙ୍କୁ ବ୍ୟାକ୍ କ୍ୟାମେରା କରି ଦେଖଉଛେଁ। ଆମର ଆଡ଼େ ପାଗ ବି କେନ୍ତା ଖରା ଟିକେ ଟିକେ ବାଦଲ କରୁଛେ, ସେଟା ବି ଆପଣମାନଙ୍କୁ ଦେଖଉଛେଁ କହୁନ୍ ତ। ତ ଭିଡିଓ ଥି କଣ୍ଟିନ୍ୟୁ ଥାଉନ୍, ଦେଖଉଛେଁ, ବ୍ୟାକ୍ କ୍ୟାମେରା କରୁଛେଁ। ସୋ ଫ୍ରେଣ୍ଡସ୍, ଇଟା ଦେଖିପାରୁଥିବ, ମୁଇଁ ଆଲୁ ପୁଟଲ ଭଜା କରୁଛେଁ। ଆଉ ଇଟା ଆମର ଆଡ଼େ ପାଗ କେନ୍ତା କରୁଛେ, ଆପଣମାନେ ଦେଖିପାରୁଥିବେ। ଆଉ କିନି ମୁଇଁ ପଖାଲ ଭାତ କରିଛେଁ ବେଲେ କିନି ଇଟା ପୁଟଲ ଆଲୁ ଭଜା ଆଉ କାଁ ସନ୍ କି ବାଇଗଣ ଆଉ ଟମାଟର, କଞ୍ଚା ମିର୍ଚା, ଲେସୁନ୍ ସବୁ ଦେଇକରି ସେ ଚପର ଆନିଛେଁ କିନି, ମୁଇଁ ସେ ଚପର ଥି ଚପ୍ କରିଦେଇଛେଁ। ଚିଟକିବାର ବି ନି ଲାଗବାର କହୁନ୍ ତ, ଚିଟକିଲେ ମୋର୍ ହାତ ଜଲାସି, ସେଥିଲାଗି। ତ ଆମର ଆଡ଼େ ପାଗ କେନ୍ତା କରୁଛେ ଦେଖିପାରୁଥିବେ। ତାରପରେ କିନି ମୁଇଁ କଢ଼େଇ ଯେତେବେଲେ ବସାଲି, ସେତେବେଲେ ମୁଇଁ ପାପଡ଼ ଟିକେ ବି ଛାନି ଦେଇଥିଲି। ଇମାନେ ତ ନି ଖାଆନ୍ତି ବେଲେ ମୋର୍ ଲାଗି ମୁଇଁ। ତ ଇଟା ଦେଖୁନ୍, ବାଇଗଣ ଆଉ ଟମାଟର ଆଉ କଞ୍ଚା ମିର୍ଚା, ଲେସୁନ୍, ନୁନ୍ କରି ସବୁ ଦେଇଦେଇଛେଁ। ଏଟାକେ ଚପ୍ କରିଦେମି, ଆପଣମାନଙ୍କୁ କାଣା ଦେଖାମି, ଚପ୍ କରିଦେଲି। ଆଉ ତାରପରେ ଇଟା ଦେଖିପାରୁଥିବେ, ପଖାଲ ଭାତ ବାଢ଼ି ଦେଲି, ତାକରଟା ଇ ଭୁଜନି ଦିଟା, ମୋରଟା ସେ ନୁନ୍ ଡବା ପାଖରଟା କହୁନ୍ ତ। ତ ଇଟା ଆଉ ପୁଟଲ ଆଲୁ ଭଜା ଆଉ ଚପ୍ କରିଛେଁ, କେତେ ସୁନ୍ଦର ହେଇଛେ। ଆପଣମାନଙ୍କୁ ଆଉ ଟିକେ ପାଖୁ ବି ଦେଖେଇ ଦଉଛେଁ, ଦେଖିପାରୁଥିବେ କେତେ ସୁନ୍ଦର ପୁରା ଚପର ଥି ପୁରା ଚିଟକିଲା ଲେଖେ ହେଇଛେ, ଚିଟକିଲାନୁ ବି ଆହୁରି ବଢ଼ିଆ ହେଇଛେ କହୁନ୍ ତ, ଭର୍ତ୍ତା ବାଗିର ହେଇଛେ। ତ ବହୁତ ଭଲ ଲାଗଲା। ତ ଫ୍ରେଣ୍ଡସ୍, ସୋ ଫ୍ରେଣ୍ଡସ୍, ମୁଇଁ ରାନ୍ଧି ବାଢ଼ି ସାରଲି, ମାନେ ବି ଗାଧି କରି ଆସିଲେ, ଏଛିନିକା ଆମେ ଖାଇମୁ, ତାରପରେ ମାନେ ଡ୍ୟୁଟି ଯିବେ। ତ ଚାଲୁନ୍ ଟିକେ ପରେ ମାନେ ଆମେ ଖାଇସୁଁ, ତାରପରେ ଆପଣମାନଙ୍କର ସାଙ୍ଗେ କଥା ହେମି। ଏମାନେ ଡ୍ୟୁଟି ଯିବେ। ଆଉ ସନ୍ଧ୍ୟା ବେଲେ କାଣା କରୁଛେଁ କାଣା ନି ସବୁ ଆପଣମାନଙ୍କର ସାଙ୍ଗେ ସେୟାର କରମି। ଭାତ ବନାମି କି ରୁଟି ବନାମି, ଆଘନୁ ପଚରାଇ ଦେଇଥିମି କହୁନ୍ ତ, ଯେନ୍ଟା ଖାଇବି କହିବେ ହେଟା ବନାମୁ। ତ ଚାଲୁନ୍ ଫ୍ରେଣ୍ଡସ୍, ପରେ କଥା ହଉଛେଁ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ତ ଏଛିନି ହେଲାନ ସନ୍ଧ୍ୟା ବେଲେ ଟାଇମ୍ କହୁନ୍ ତ, କେତେ ଟାଇମ୍ ହେଲାନ? 7:30 ହେଲାନ। ତ ଫ୍ରେଣ୍ଡସ୍, ମୁଇଁ କିଛି ବି ଭିଡିଓ ନି କରି କହୁନ୍ ତ, ମୁଇଁ ମଟର ଚନା ବତରେଇଥିଲି, ଆଉ ଆଜକା ଭାତ ନି ରାନ୍ଧି, ପିଠା ବନାମି। ତ ସେଟା ମଟର ଚନା ତରକାରୀ ବନେଇ ସାରଲିନ କହୁନ୍ ତ। ତ ମଟର ଚନା ତରକାରୀ ବନେଇ ସାରଲିନ ଆଉ ପିଠା ବନାମି। ତ କେନ୍ତା ପିଠା ବନାମି ଆପଣମାନଙ୍କର ସାଙ୍ଗେ ସିଓର ସେୟାର କରମି। ତ ଚାଲୁନ୍, ପରେ ଟିକେ କଥା ହଉଛେଁ। ଏମାନେ ଯାଇଛନ୍ ତ ଡ୍ୟୁଟି, ଏକଲା ଥିଲେ ବୋର ଲାଗୁଛେ, ଭଲ୍ ନି ଲାଗବାର୍। ତ ଚାଲୁନ୍ ଫ୍ରେଣ୍ଡସ୍, ପିଠା ବନାଲା ବେଲେ ମୁଇଁ ଆପଣମାନଙ୍କର ସାଙ୍ଗେ କଥା ହଉଛେଁ, ଦେଖଉଛେଁ, ଜଷ୍ଟ 2 ସେକେଣ୍ଡ ବାଦ ଆପଣମାନଙ୍କର ସାଙ୍ଗେ ଦେଖା କରୁଛେଁ। ସୋ ଫ୍ରେଣ୍ଡସ୍, ଇଟା ସନ୍ଧ୍ୟା ବେଲା ଟାଇମ୍ ହେଇଯାଇଥିଲା, ଦେଖିପାରୁଥିବେ। ଆଉ କିନି ମୁଇଁ କାଣା ଖାଇବି, କାଣା ଖାଇବି କହିଲି, ଆଉ ଚନା ବତରେଇଥିଲି ତ ଟିକେ ଜଲ୍ଦି ଦେଇ ସିଝେଇ ଦେଲି। ଆଉ ତାରପରେ ମୁଇଁ ଚାଟ୍ ଟିକେ ମୋର୍ ଲାଗି ବନେଇ କରି ମୁଇଁ ଖାଇ ପକାଲି। ମାନେ ତ ଘରେ ନି ଥାଇ ବେଲେ ଭୋକ୍ ଲାଗଲେ କାଣା ଖାଇବ କହ, ତ ଭାବଲି ଚାଟ୍ ଟିକେ ବନେଇ ଦେସି ଆଉ ଖାଇ ପକାସି କହିଲି। ଆଉ ଚାଟ୍ ବନେଇ କରି ଖାଇ ପକାଲି କହୁନ୍ ତ, ବହୁତ ଭଲ୍ ଲାଗଲା। ତ ମୁଇଁ କାଁ କାଣା ଦେଇଥିଲି, ଚାଟ୍ ବନାଲେ ମୁଇଁ କାଁ କାଣା ଦେସି, ଏଟା ଆପଣମାନଙ୍କୁ ନେକ୍ସଟ, ମାନେ ଅଲଗା କେଭେ ଗୁଟେ ବନାଲେ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିଦେମି କହୁନ୍ ତ। ତ ସେଟା ଥିଲା କଥା, ମୁଇଁ ଆପଣମାନଙ୍କର ସାଙ୍ଗେ ଗୁଟେ କଥା ସେୟାର କରବାର୍ ଲାଗି ଚାହୁଁଛେ, କିନ୍ତୁ ଆଉ ନେକ୍ସଟ ଭ୍ଲଗ୍‌ରେ ସେୟାର କରମି। କାଏଁ କି କାଏଲ୍ ବି କହିଥିଲି ନେକ୍ସଟ ଭ୍ଲଗ୍ କହିକରି, କିନ୍ତୁ ନେକ୍ସଟ ଭ୍ଲଗ୍‌ରେ ଆପଣମାନଙ୍କୁ ପୁରା ଜଣା ପଡ଼ବା। ତ ଏଇଠାନେ ମୁଇଁ ସନ୍ଧ୍ୟା, ଏଇଟା ରାତି 9:45 ହେଇଯାଇଥିଲା ନ, ଏଇଟା ଗ୍ୟାସ୍ ଜାଲି କରି ମୁଇଁ ଏଠାନେ ତେଲ୍ ଦେଇ ଦେଇଛେଁ ତାୱାଥି କହୁନ୍ ତ, ଆଉ ବନାମି ପିଠା। ତ ଆମେ ପିଠା ଆଉ ଚନା ଝୋଲ୍ କରି ଖାଇ ଦେଇଥିଲୁ, ବାସ୍ ଆଉ କିଛି ନି। ତ ମୁଇଁ ଏଇଟା ଦେଇ ଦଉଛେଁ, ଦେଖିପାରୁଥିବେ। ତ ଇଟା ଦୁଇଟା ପିଠା ହେବା, ତ ଗୁଟେ ଦେଇ ଦେଇଛେଁ, ଇଟା ଖାପି ଦେବି ଏଖେନକା। ତାରପରେ ଇଟା ଦେଖିପାରୁଥିବେ, ମୁଇଁ ଚନା ଝୋଲ୍ ବି ଆପଣମାନଙ୍କୁ ଟିକେ ଦେଖେଇ ଦଉଛେଁ। ଆଉ ଇଟା ହେଇଗଲାନ, ଇଟାକେ କାଏଁ କି ଉଲ୍ଟି କରି ଘାଏ ଦେଖିଲି ତ କହୁନ୍ ତ କେନ୍ତା ସୁନ୍ଦର ହେଇଛେ ଦେଖୁନ୍, ଆଉ ପୁରା ଟେଷ୍ଟ ବି ଜବରଦସ୍ତ ଥିଲା, ବହୁତ ବଢ଼ିଆ ଥିଲା, ଆଉ ନରମ ବି ଥିଲା, ବେଶୀ ଏନ୍ତା ଟାନ୍ ବି ନି ଲାଗୁଥାଇ। ତ ସେଟା ଆଉ ବହୁତ ଭଲ୍ ବି ଲାଗୁଥାଏ କହୁନ୍ ତ। ଆପଣମାନେ ଏନ୍ତା ବନେଇ କରି ଖାଏସନ୍ କି ନି କି କମେଣ୍ଟ କରି କରି ନିଶ୍ଚୟ କହେବେ। ଆମେ ତ ଏନ୍ତା ବନେଇ କରି ଖାଏସୁଁ କେଭେ କେଭେ ଇଚ୍ଛା ହେଲେ କହୁନ୍ ତ। ପ୍ରାୟ ଟାଇମ୍ ନି ବନଉ, ମୁଇଁ ଚକେଲ ବନେଇ ଦେସି, ନାଇଁ ହେଲେ ହେନ୍ତା ବନେଇ ଦେସି। ତ ଇଟା ଏନ୍ତା ବନେଇଥିଲି, ବହୁତ ଭଲ୍ ଲାଗଲା। କିନ୍ତୁ ଇ ପିଠା ବନାଲେ କିନି ଅରୁଆ ଚାଉଲ୍ ଦିଅ କି ଉଷୁନା ଚାଉଲ୍ ଦିଅ କିନି, ମାନେ ଟିକେ ବିରିଟା ଦେଇଥିବେ। ଆଉ ଟିକେ ଯଦି କାହାର ପାଖେ ଆଭେଲେବୁଲ୍ ଥିବା ତ ସୁଢ଼ା ନି ଦେଇକରି ବେକିଂ ପାଉଡର ଦେଇଦେବେ। ତ ମୁଇଁ ଟିକେ ବିରି ଭଲ୍ କରି ଦେଇଥିଲି ଆଉ ବେକିଂ ପାଉଡର ବି ଟିକେ ଦେଇଥିଲି କହୁନ୍ ତ, ତ ବହୁତ ସଫ୍ଟ ହେଇଥିଲା, ବହୁତ ଭଲ୍ ବି ଲାଗୁଥିଲା, ଟେଷ୍ଟ ବିଲକୁଲ ଖରାପ ନି ହେଇ। ତ ମୁଇଁ ଭାବୁଥିଲି ବେକିଂ ପାଉଡର ଦେଲେ ଖରାପ ହେଇଯିବା କାଏଁ କହିକରି, ତ ଏନ୍ତା ତେଲ୍ ଦେଇକରି ଫେର୍ ଆମେ ଆଉ ଗୁଟେ ପିଠା ଲଗେଇ ଦଉଛେଁ, ଦେଖିପାରୁଥିବେ ଆପଣମାନେ। ତ ମୋର୍ ପିଠା ହେଇଯିବା ଏଛନିକା ରେଡି, ଇଟା ଉଲ୍ଟେଇ ଦେଲେ ବାସ୍ ହେଇଗଲା। ଆଉ ଚାଲୁନ୍ ଫ୍ରେଣ୍ଡସ୍, ଦେଖା କର୍ମା ଫେର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓରେ। ଆମର୍ ଚ୍ୟାନେଲ୍ କେହି ଯଦି ନୂଆ ଅଛ, ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ତ ଇଟା ଡ୍ରାଏ ଫ୍ରୁଟ୍ସ ମୁଇଁ ମୋର୍ ହଜବେଣ୍ଡ ଲାଗି ମାନେ ବତରେଇ ଦଉଥିଲି କହୁନ୍ ତ। ଟାଟା, good night, bye.